ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଉ ଆଏଜ୍ ଥିଲା ମହାଳୟା, ଆମେ ପିତୃପକ୍ ମାନସୁଁ, ଆଏଜ୍ ଲାଷ୍ଟ। ତ ଇଟା ଲାଇନ୍ ରାତି ପଲେଇଗଲା, ତ ବିରି ବତରା ହେଇଥିଲା ବରା ବନାବାର୍ ଲାଗି। ଲାଇନ୍ ପଲାଲା ବେଲେ ମୁଇଁ ସିଲ୍ଥି ଟିକେ ବାଣ୍ଟି ପକାଲି ଯେତେ ଦରକାର। କମ୍ ବତରେଇଥିଲି, ହେଥିଲାଗି ସିଲ୍ଥି ବାଣ୍ଟି ହେଇଗଲା, ଝଏଲ୍ ତ ମୁଇଁ ନି ପାରିଥିତି। ତ ଏଇଟା ବିରି ବାଣ୍ଟିକି ସାରି ଦେଲି। ଗୋଟେ ଗାଧେଇ ବୁଡ଼ିକି ପଲେଇ ଆଇଲି। ଏଟା ଖୁଦ୍ ରୁଟି ବନାମା। ଏଟା ଖୁଦ୍ ଦେଇଦେଲି, ଅଲୁଆ ଖୁଦ୍, ତାପରେ ଏଟା ଦହି ଦେଇଦେଲି। ଏଟା ଆମର୍ ମେନ୍ ଲାଗ୍ସି ପୂଜାରେ, ଉଲ୍ନା ବରା ଆଉ ଖୁଦ୍ ରୁଟି। ବିରି ଟିକେ ଦେଇଦେଲି, ତାପରେ ଏଟା ଫକଲୁଲିଆ ଦେଇଦେଲି, ତାପରେ ଏଟା ସାଇନ୍ ଦେଲି। ଯେନ୍ ମନେ ନି ବନେଇକି ଖାଇ ଦେଖବ, ବହୁତ ବଢ଼ିଆ ଲାଗ୍ସି, ଟେଷ୍ଟ ଲାଗ୍ସି, କୁରୁମ୍ କୁରୁମ୍ କରସି, ସାଙ୍ଗେ ସାଙ୍ଗେ ଖାଏବ ହେଲେ। ଚିନିଥି ବି ବନାସନ୍, ମୁଇଁ ଗୁଡ଼ର ତାର୍ ଶିରା ବନେଇଥିଲି, ଏଟା ଘିଥି ଟିକେ ବନେଇ ଦଉଛେଁ ପହେଲା। ତାପରେ ତେଲ୍‌ଥି ବନାବି। କେନ୍ତା ସୁନ୍ଦର ଲାଲ୍ ହେଇଗଲା ଦେଖ, ଗୁଟେ ବି ଫାଟିନି। ବିରି ଦେବ ହେଲେ ତାକେ ପୁରା ବାନ୍ଧିକି ରଖ୍ସି ଅଠା କରିକି। ଏଟା ହେଇଗଲା, ତ ଏଖେନ୍ ଶିରାନେ ଦେଇଦେମା, ଗୁଡ଼୍ ଶିରାନେ। ତ ଏଟା ତେଲ୍‌ଥି ଛାନିଦେଲି, ରିଫାଇନ୍ ଅଏଲ୍‌ଥି। ତାପରେ ଏଟା ସବୁ ପ୍ରସାଦ ଯୁଗରେଇଥିଲି ବାଭନ୍ ମାନକେ ଭୋଜନ କରାବାର୍ ଲାଗି। ଚୁଡ଼ା, ଚିନି, ଦହି, ମିଠା, କଦେଲ୍, ସେଉ, ସନ୍ତରା। ତାକର୍ ଲାଗି ଉଲ୍ନା ବରା ଲଗେଇଥିଲି, ମାନେ ନୁନ୍ ଦେଇଥିଲି ଖାଲି, ଆଉ କିଛି ଦେଇନି। ଆଉ ଏଇଟା ପିଆଜ ଦେଇକି ଆମର୍ ଲାଗି ଅଲଗା ଫେର୍ ଛାନଲି, ତାକର୍ ଲାଗି ଛାନି ସାଇଲି ଆଉ। ତ ଏଇଟା ରେଡ଼ି ହେଇଗଲା, ମୋର୍ ରନ୍ଧା ବଢ଼ା ସବୁ ସରିଗଲା। ତ ପିତୃମନନେ ହେଟା ପୂଜାପୂଜି କରିଦେଲୁଁ। ଶାଢ଼ୀ ଦୁଇଟା ଅନା ହେଇଥିଲା ଦାନ୍‌ନେ ଦେବାର୍ ଲାଗି। ତ ଦେଖ, ଏଟା ମୁଇଁ ଯୁଗରେଇଛେଁ। ଦାନ ଉପରେ ଦକ୍ଷିଣା ଦେଇ ଲାଗ୍ସି, ତ ଶାଢ଼ୀ ଦେଇକି 100 ଟଙ୍କା ଲେଖା ଦିଆ ହେଇଥିଲା। ତ ଏଇଟା ବାଭନ୍ ମାନେ ଆସିଲେ, ଆମର୍ ଗୁରୁଜୀ ମାନେ, ଆଉ ତାକୁ ସେମାନେ ପ୍ରସାଦ ସେବନ କଲେ। ତାପରେ ଏଇଟା ଆମେ ତାକୁ ଟେକି ଦଉଥିଲୁ, ଆମର୍ ଯେତେ ଦାନ ଦେବାର୍ କଥା ତାକୁ ଦେଲୁ। ଏଇଟା ଆମକେ ଆଶୀର୍ବାଦ।